ଏନ୍ତା ହଇରାଣ କରବେ। ହବ, କଥା ପଦେ ଆମେ ଗୁଟେ କହୁଛୁଁ ଯେ, ବାସ୍, ବାସ୍। କେତେ ଖୁସାମତ କରା, ଫେନ୍ ପଚରାମୁ। ହେରା ସରା ଫେନ୍ ପଚରାମୁ ବଲବା କାଏଁ? ନାଇଁ, ନାଇଁ। ହେଟା କେନୁ ଶୁନି ଶୁନା କରି ଆଇଥିବ। ହେନ୍ତା କେଁ? ମାମୁ କା। ଓ। ହେଟା ଗୁଟେ କଥା ପଚରାମି। ଏ ମା, ଏଥର ତ ତମର ଆଧାର କାର୍ଡରେ ନାଁ ରହେଲା, ଚାଉଲ କାର୍ଡ ବି ପାଇଲ। ହଁ। ଆର୍ ଆମେ ଆର୍ କାଁ କରମୁ? ସବୁ ହେଲ ତମେ, ରାଷ୍ଟ୍ରପତି ବି ହେଲ, ପ୍ରଧାନମନ୍ତ୍ରୀ ବି ହେଲ, ରାଷ୍ଟ୍ରପତି ବି ହେଲ। ମୋଦି ସରକାର। ସରପଞ୍ଚ ହେଲ, ମେମ୍ବର ହେଲ। ହେଟା ଯେନ୍ ହଇରାଣ ନାଇଁ କରିଥିଲେ। ଆର୍ ଯେନ୍ ଗ୍ରୁପ ନାଇଁ କରୁଛ କାଁ? ଇଥିରେ ତ ସବୁ ଖାର୍ ହେଲୁ ଆମେ ମାନେ। ହଏ। ଆଜିକାଲି ଆମର ହେତୁ ଚଲୁଛ ନାଇଁ? ହଁ। ହଁ। ମା। ମାମୁ କା। ଯେ ହେଲେ ନା ହେଲେ ବି ହର୍ରା ପିଲାର ମେଛା ଅଛେ। ଏ ମାମୁ। କାଁ କରବୁ ବାବୁ, ଗ୍ରୁପ ପାର୍ଟି, ହଁ। ମଦ ଭାଟି ଭାଙ୍ଗବୁ ବଏଲେ ଭାଙ୍ଗବେ। ହଁ। ବୁଝୁଛ? ପି ଖାଇ। ଆର୍ ତୋର ହେନେ ଯଦି ହେ ଛକେ ଛକେ ଯଦି କେନ୍ ଗୁଡ଼ା ବନେଇଛୁ ବଏଲେ, ହଁ, କେନ୍ ମାଂସ କି ଆର୍ କେନ୍ କାଁ ବେପାରଟି କରୁଛୁ ବଏଲେ, ହେରା ଯେ ଗ୍ରୁପ ପାର୍ଟି ଚାହିଁଲେ ଆର୍ ରକ୍ଷା ନାଇଁ। ନାଇଁ ରଖବାର କଥା, ଭାଟି ହେଲା। ହଁ, ହଁ। ହେ ପି ଖାଇ ଆସିକରି ଖାଇ ନାଇଁ ଦିଏ, ଶୁଇ ନାଇଁ ଦିଏ। କାହେଁ ଲାଗି ମାନେ ମାର୍ ପାଉଛନ୍ କି ନାଇଁ? ନାଇଁ, ନାଇଁ। ହଁ। ମାଇଝିକୁ ଖାଇଲା ଗ୍ରୁପ ପାର୍ଟି। ହଁ। ଆର୍ ମନୁଷକୁ ଖାଇଲା ମଦ ଭାଟି ବାଲା କିନି ବୋ। ହଁ। ମା। ବାବୁ ଗୋ, ଆଜି କଥାଟେ ପଚରାମି। ପଚର, ପଚର। ହଁ, ମା, କାଁ? ମା ଗୋ, ଖାଲି ପଚରାମି, ପଚରାମି ହଉଛ। ନି ପଚରାତି ନା ଗୋ। ଆଜି ଟିକେ ତାକତ ଅଛେ କି ନି ବୋ? ହଁ। ନାଇଁ, ନାଇଁ। ତାକତ ଦିନେକେ ଭାଙ୍ଗି। ମାମୁ ଗୋ। ହଁ। ଏ ମୋରେ ଶ୍ୟାମ ଘନ ରେ, ମୋରେ ଚକା ଚନ ରେ, ମତେ କଥାଟେ କହେବ ଖୁଡ଼ି, ମତେ କଥାଟେ କହେବ ଖୁଡ଼ି। ଆର୍ ତୁମର କଥା ମନକେ ଗଲେ ଆନି ଦେମି ରାଧା ଗୁରି। ହେଟା କେତେ ଦରକାର ଆମକୁ? ଆର୍ ତୁମର କଥା ମନକେ ଗଲେ ଆନି ଦେମି ରାଧା ଗୁରି। ବାବୁକେ ରାଧା ଗୁରି ବୋଲେ ମତେ ବାଣୀ ଗୁରିକେ ମତେ ଦରକାର। ଆରେ ସରମ ନି କାଣା, ମତେ ପୁସି ନି ପାରଲ ଛାରି ହେଲେ। ଆରେ ବାଣୀକେ ଆନି ଦେ ବଲସି। ମୋରେ ଶ୍ୟାମ ଘନ ରେ, ମୋରେ ଚକା ଚନ ରେ, ମତେ କଥାଟେ କହେବ ଖୁଡ଼ି, ମତେ କଥାଟେ କହେବ ଖୁଡ଼ି। ତୁମର କଥା ମନକେ ଗଲେ ଆନି ଦେମି ରାଧା ଗୁରି। ତୁମର କଥା ମନକେ ଗଲେ ଆନି ଦେମି ରାଧା ଗୁରି। ମୋର୍ ଶ୍ୟାମ ଘନ ରେ, ମୋର୍ ଚକା ଚନ ରେ, ମତେ କଥାଟେ କହେବ ଖୁଡ଼ି, ମତେ କଥାଟେ କହେବ ଖୁଡ଼ି। ବାବୁ ଗୋ, ବାବୁ, ପ୍ରଶ୍ନ କାଣା ରହେଲା ଜାନିଛ କି ମାମୁ? କାଣା ରହେଲା, କାଣା ରହେଲା? ଆଗୋ ତ୍ରେତୟା ଯୁଗରେ ତୁମେ ହେଲ ବେନି ଅବତାର। ତ୍ରେତୟା ଯୁଗରେ ତୁମେ ହେଲ ବେନି ଅବତାର। ରାମ ପରଶୁରାମ ବୋଲି ଜାନିଛ ସାରା ସଂସାର। ରାମ ପରଶୁରାମ ବୋଲି ଜାନିଛ ସାରା ସଂସାର। ରାବଣକେ ମାରି ରାମ ଗଲେ ଶତ ଶତ ଧାମ। ରାବଣକେ ମାରି ରାମ ଗଲେ ଶତ ଶତ ଧାମ। ଇଟା ରାମାୟଣେ ମାମୁଁ ଗୋ, ଇଟା ପୁରାଣରେ ଅଛି ହରି। ମୋର ଶ୍ୟାମ ଘନରେ, ମୋର ଚକା ଜନରେ, ମତେ କଥାଟେ କହେବ ଖୁଲି, ମତେ କଥାଟେ କହେବ ଖୁଲି। ଆର୍ ତୁମର କଥା ମନକେ ଗଲେ ଆନି ଦେମି ରାଧା ଗୁରି। ଆରେ ତୁମର କଥା ମନକେ ଗଲେ ଆନି ଦେମି ରାଧା ଗୁରି। ବୋଇଲେ କାଁ ବୋଲ, କାଁ ବୋଲ, ବୁଝି ନାଇଁ ପାରିଲି ମୋର ଧନ। ତୁମର କଥା ମନକେ ଗଲେ। ହଁ, ରାଧାକେ ଆନିଦେବ। ତୁମର ପ୍ରଶ୍ନଟା କାଣା ରହେଲା? ହଏ। ହଁ, ହଁ। ଯେତେବେଳେ ହଁ, ହଁ। ବାବୁ ଗୋ। ତ୍ରେତୟା ଯୁଗରେ ବେନି ଅବତାର। ରାମ ଏବଂ ପରଶୁରାମ। ରାମ ଏବଂ ପରଶୁରାମ। ହେଲେ ଦୁଇଟା ଅବତାର, ହଁ। ସେମାନେ ସ୍ୱର୍ଗକେ ନାଇଁ ଯାଇକିରି, ହଁ, ପରଶୁରାମ, ହଁ, କେନ୍ତା ଚିରଞ୍ଜୀବୀ ହେଇକି ରହେଲେ। ପରଶୁରାମ କାହିଁକି ଅମର ହେଇକିରି ରହିଲେ? ହଏ। ରାମଚନ୍ଦ୍ର ଭଗବାନ ସ୍ୱର୍ଗକେ ପଲେଇ ଗଲେ। ହଏ, ହଏ। ହେଲେ ପରଶୁରାମ କାହିଁକି ଅମର ହେଇକିରି ରହିଲେ ବୋଲୁଛେ? ହଏ, ହଏ। ଇଟା ତୁମର ପ୍ରଶ୍ନ ତ? ହଏ ଗୋ। ହଁ, ଠିକ ଅଛେ ମୋର ଧନ। ହେଲେ, ହଁ, ଇ କଥା ଟିକେ ବୁଝେଇକିରି କହିଦେବ। ବୁଝେଇ ଦଉଛେ ମୋର ଧନ। ବାବୁରେ, ଆଗୋ ଶୁଣ ଗୋ ସଜନୀ ଗୁପତ ଜ୍ଞାନ। ହଏ, ହଏ। ବାବୁରେ ଶୁଣ ଗୋ ସଜନୀ ଗୁପତ ଜ୍ଞାନ। କିମ୍ପା ଅମର ହେଲେ ପରଶୁରାମ। ବାବୁରେ, ଆଗୋ ରାମାୟଣ ଗ୍ରନ୍ଥ କଥା ଶୁଣ ଦେଇ ମନ। ଆଗୋ ବୁଝାଇଣ କହିଦେବି ଗୋ ନାରୀ ରତନ। ହଏ, ହଏ। ବାବୁରେ, ସେ ପରଶୁରାମ କାହିଁକି ଅମର ହେଲେ? ଇ ବିଷୟରେ କେନ୍ତା ପତ୍ର ଅଛେ? ହଏ। ଆଗୋ ଦୂତୀ, ଆଗୋ କିମ୍ପା ଅମର ହୋଇଲେ ପ୍ରଭୁ ପରଶୁରାମ। ବୁଝାଇଣ କହିଦେବି, ଶୁଣୁଥିବୁ ଧନ। ହଏ। ବାବୁରେ, କାଣା ହେଇଛେ ଜାଣିଛ ତା? ଆଉ ଶିବ ଧନୁ ଯେତେବେଳେ ରାମଚନ୍ଦ୍ର ଭଗବାନ ଭାଙ୍ଗିଦେଲେ। ହଏ, ହଏ। ଇଆଡ଼େ ଶୁଣ। ହଏ। ବାବୁରେ, ଶିବ ଧନୁ ଯେତେବେଳେ ସୀତା ସ୍ୱୟଂବର ବେଳରେ, ହଏ, ଶିବ ଧନୁକେ ରାମଚନ୍ଦ୍ର ଭଗବାନ ତ ଭାଙ୍ଗିଦେଲେ। ହଏ। ଭାଙ୍ଗି ଦେଇ ସାରିଲା ପରେ ସୀତାଙ୍କୁ ବିବାହ ହେଲେ। ବିବାହ ହେଲେ। ବୁଝିପାରୁଛ? ବାବୁରେ, ଆଗୋ ସୀତା ବିବାହ ହୋଇ ରାମ ଭାଇ ଭାର୍ଯ୍ୟା ଘେନି ଆଗୋ ଅଯୋଧ୍ୟାକୁ ଚଳୁଥିଲେ ଗୋ, ପରଶୁରାମ ଦେଖିଲେ ଯେ ପୁଣି। ତାପରେ କାଣା ହେଲା? ଯେତେବେଳେ ପରଶୁରାମ ଦେଖିଦେଲେ, ଆଗୋ ବାଟେ ଓଗାଳିଲେ ଗୋ, ବାଟେ ଓଗାଳିଲେ ରେ, ବାଟେ ଓଗାଳିଲେ। ଏ ବାଟେ ଓଗାଳିଲେ ଗୋ, ବାଟେ ଓଗାଳିଲେ ଗୋ, ବାଟେ ଓଗାଳିଲେ। ଆଜି କେତେ ବଳ ରଖିଛୁ, ଆରେ କେତେ ବଳ, ବାବୁରେ କେତେ ଶକତି ଦେଖିବି ଆଜି, ଆଜି ଭଲେ ରେ, ଆଜି, ଆଜି ଭଲେ। ବାବୁରେ, ଭାଇ ଭାର୍ଯ୍ୟା ଧରିକିରି ରାମଚନ୍ଦ୍ର କାଁ କରିଛନ୍? ହଏ। ସୀତାକେ ତ ବିବାହ ହେଲେ, ହଏ, ମିଥିଳା ନଗରରେ। ହଏ। ମିଥିଳା ନଗରରେ କିଛି ଦିନ ରହିକରି, ଯେତେବେଳେ ତାଙ୍କର ଭାଇ ଭାର୍ଯ୍ୟା ଧରିକରି ବାବୁରେ ଯେତେବେଳେ ଫିରୁଥାନ୍, ହଏ, ଏଇ ସମୟରେ ବାଟେ ପରଶୁରାମ ଦେଖିଲେ। ହଏ। ବାବୁରେ, ଆରେ ରାମଚନ୍ଦ୍ର ଭଗବାନ, ତୋର କେତେ ବଳ ବେ ଯେ ଶିବ ଧନୁକେ ତୁଇ ଭାଙ୍ଗିଦେଲୁ, ହେଁ? ହଏ। ଆଜି ତୋର ବଳ ପରୀକ୍ଷା ଟିକେ କରମି ବଏଲେ। ବାସ୍, ବାସ୍। ହେଁ? ହଏ। ତୋର ଦିହେଁ ବଳ ଅଛେ, ବେ। ତୁଇ ଶିବ ଧନୁକେ ଭାଙ୍ଗିଦେଲୁ। ଭାଙ୍ଗିଦେଲୁ। ହେଁ? ହଏ। ହେଟା ଗୁଟେ କୁହା ପୁଖରା ଧନୁ ଗୁଟେ ଥିଲା। ଥିଲା। ସେଟାକେ ଭାଙ୍ଗିଦେଲୁ ବୋଲିକିରି, ହଏ, ବେଶୀ ତୁଇ ବୀର ଦେଖି ହଉଛୁ। ତିଙ୍ଗାଲି ହଉଛୁ। ଆଜି ତୁଇ କେଡ଼େ ବଡ଼ ବୀର ଯେ ଦେଖମା ଟିକେ ବଏଲେ। ବାସ୍। ହେଁ? ବାବୁରେ, ହଁ, ପରଶୁରାମ କାଁ କଲେ? ବାବୁରେ। ଆଗୋ, ଆଗୋ ଯେ କେତେ ବଳ ଅଛି ତୋର ରେ କୋଦଣ୍ଡ ଧର। ଆର୍ ମୋର୍ ଧନୁକୁ ଧର ବାବୁରେ, ବାବୁରେ ଗୁଣ ଦେଇ ଦେଖ ବାବୁରେ, ମୋର୍ ଧନୁ ଧର। କାଁ ବଏଲେ? କାଁ ବଏଲେ? ତୋର କେତେ ବଳ ଅଛି ଯେ? ବଳ ଅଛି ଯେ? ଇ ମୋର୍ ଧନୁକେ ଟିକେ ଧର। ଧର। ରାମଚନ୍ଦ୍ରକୁ କହିଲେ ପରଶୁରାମ, ଇ ମୋର୍ ଧନୁକେ ଧର। ଧର। ଆର୍ ଇଥେ ଟିକେ ଗୁଣ ଦେଇ ଦେଖ। ଚଢ଼ା। ତୋର କେତେ ବଳ ଅଛି ଯେ? ଇଥେ ତୁଇ ଗୁଣ ଟିକେ ଦେ ଯେତେବେଳେ ବଏଲେ, ବାବୁରେ, ବାବୁରେ ଆନନ୍ଦରେ ହସି ହସି ରାମଚନ୍ଦ୍ର ସେ ଧନୁକୁ ଧରିଣ। ଆର୍ କର୍ଣ୍ଣ ପରି ଯନ୍ତେ ଭାନରେ ଗୁଣ ଦେଲେ ପୁଣା। ବାବୁରେ, ହସି ହସିକିରି ଭଗବାନ ରାମଚନ୍ଦ୍ର ବାବୁରେ କାଁ କଲେ? ହଁ। ପରଶୁରାମଙ୍କର ଧନୁ ଧଇଲେ, ବାବୁରେ ହସି ହସି କରି, ହଁ। ଆରେ କର୍ଣ୍ଣ ପର୍ଯ୍ୟନ୍ତେ ଧନରେ ତାର ଧନୁ ଟଙ୍କାରିଲେ। ହଁ। ହଁ? ବାବୁରେ ରହ ରହ ବୋଲେ, ହଁ। ବାବୁରେ ସେ ସମୟ କାଁ ବୋଲଛନ୍? କାଁ ବୋଲଛନ୍? ଆରେ ରହ ରହ ବୋଲେ, ବାବୁ ସେହି ପରଶୁରାମ। ହଁ। ଆର୍ କେତେ ବଳ ଜାଣିଗଲେ, ହଁ। ତୁମ୍ଭେ ସ୍ୱୟଂ ନାରାୟଣ। ଏ ତୁମ୍ଭେ ନାରାୟଣ, ତୁମ୍ଭେ ନାରାୟଣ, ତୁମ୍ଭେ ନାରାୟଣ। ଏ ତୁମ୍ଭେ ନାରାୟଣ, ତୁମ୍ଭେ ନାରାୟଣ, ତୁମ୍ଭେ ନାରାୟଣ। ବାବୁରେ ପରୀକ୍ଷାରେ ଜାଣିଗଲି ତୁମର ଗୁଣ ହୋ ପ୍ରଭୁ, ଏ ତୁମେ ନାରାୟଣ, ତୁମେ ନାରାୟଣ। ଆଜି ପରୀକ୍ଷାରେ ଜାଣିଗଲି ତୁମର ଗୁଣ। ବାବୁରେ, ପରଶୁରାମଙ୍କର ଧନୁରେ ଯେତେବେଳେ ବାବୁ ରାମଚନ୍ଦ୍ର ଭଗବାନ, ହଁ। ଗୁଣ ଦେଇଦେଲେ ଶର ଯୋଖି କରି, ବାସ୍, ବାସ୍। କର୍ଣ୍ଣ ପର୍ଯ୍ୟନ୍ତ ଓଟାରି ଦେଲେ ବଏଲେ, ବାସ୍, ବାସ୍। ପରଶୁରାମ ଭୟ କଲେ, ମୋର ଧନୁ ବି ଭାଙ୍ଗି ଯିବା କାଁ ବୋଲିକିରି। ହଁ, ହଁ। ରହ, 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 ରାମଚନ୍ଦ୍ର ଭଗବାନ, ମୁଁ ଜାନଲି, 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 ହଁ, ପ୍ରଭୁ, ହଁ। ତୁମେ ନିଜେ ସ୍ୱୟଂ ନାରାୟଣ ପ୍ରଭୁ। ହଁ, ହଁ। ହେଲେ ନା ବୋଇଲେ ରାମଚନ୍ଦ୍ର ଭଗବାନ। ଆର୍ ହେବା। ଏ ବାବୁରେ, ମୁଇଁ ହଉଛେ କ୍ଷତ୍ରିୟ। ବାସ୍। ଇ ଧନୁକେ ଏନ୍ତା ଛାଡ଼ି ନାଇଁ ଦିଏନ। ଇ ଧନୁ ଯଦି ଶର ମାନେ ଗୁଣ ଦେଇଦେଲି ନା, ଇ ଗୁଣକେ ମୁଇଁ ସାଧା ହିସାବେ କେନ୍ତା କରି ଛାଡ଼ମି କହ? ଆଗେ ସ୍ୱର୍ଗକେ ଛାଡ଼ି ଦେମି ବଏଲେ, ହଁ। ସ୍ୱର୍ଗ ଚୂର୍ଣ୍ଣ ହେଇଯିବା। ହଏ। ଇ ମର୍ତ୍ତ୍ୟକେ ଛାଡ଼ି ଦେମି ବଏଲେ ଇ ଗୁଣକେ, ଇ ମର୍ତ୍ତ୍ୟ ରସାତଳ ହେଇଯିବା। ଆର୍ ପାତାଳକେ ଯଦି ଛାଡ଼ି ଦେମି ବଏଲେ ପାତାଳ ଭୂତଳ ହେଇଯିବା। ହଏ। ପରଶୁରାମ, କହ, ତୁଇ ଜବାବ ଦେ। ବାସ୍। ଇ ଶରକେ, ଇ ଗୁଣକେ କେନେ ଛାଡ଼ମି କହ? ବାସ୍, ବାସ୍। ତୋର ଧନୁକେ ନାଇଁ ଭାଙ୍ଗେ ବଏଲେ। ବାସ୍। ନାଇଁ ଭାଙ୍ଗେ। ବାସ୍। ତୁଇ ଭାଙ୍ଗି ଯାଉ ଯେନ୍ ଡରୁଛେ ରେ ବାବୁରେ ପରଶୁରାମ। ବାସ୍। ନାଇଁ ଭାଙ୍ଗେ। ହେଲେ ଗୁଣ ଦେଇଛେଁ। ବାସ୍। କେନକେ ଛାଡ଼ମି କହ ବଏଲେ। ବାସ୍। ପ୍ରଭୁ, ହଁ। ପରଶୁରାମ ନିରୁତ୍ତର ହେଇଗଲେ ଯେତେବେଲେ, ବାସ୍। ସେ ସମୟରେ, ହଁ। ରାମଚନ୍ଦ୍ର କହିଲେ, ଆରେ ଶୁଣ ପରଶୁରାମ, ଆରେ ସ୍ୱର୍ଗକୁ ଛାଡ଼ିଲେ ସ୍ୱର୍ଗ ହୋଇଯିବ ଚୂର୍ଣ୍ଣ। ଆରେ ମର୍ତ୍ତ୍ୟକୁ ଛାଡ଼ିଲେ ଗୁଣ ହେବ ରସାତଳ। ଏ ବାବରେ, ପାତାଳକୁ ଛାଡ଼ିଦେଲେ ହେବ ତଳାତଳ। ତାହେଲେ ଇ ଗୁଣକେ କେନକେ ଛାଡ଼ମି? ତୁଇ ଯେହେତୁ ଗର୍ବ କରିଦେଲୁ, ଯେହେତୁ ଗର୍ବ କରିଦେଲୁ, ହଁ। ତନୁ ସମାଜ ସଂସାର କାଣା ଶିଖବା? ଆଇ ତୋର ଗର୍ବ ଚୂର୍ଣ୍ଣ ହେବା ବଏଲେ, ଆରେ ସ୍ୱର୍ଗ ଆଉ କେବେ ବାବୁ ଦେଖି ପାରିବୁନି। ଭଗବାନ କହିଲେ, ତୁଇ ସ୍ୱର୍ଗକେ ଆର୍ ଦେଖି ନାଇଁ ପାରୁ। କାଣା କରୁଛେଁ ଦେଖ ବଏଲେ, ହଁ। ଆଜ୍ଞା ସେ ଗୁଣ ଛାଡ଼ିଲେ ପ୍ରଭୁ ସ୍ୱର୍ଗ ମଣ୍ଡଳରେ। ଆରେ ବାଣ ରୂପେ ରହିଲା ପରଶୁରାମ ଯିବା ତ ବେଳରେ। ବାବରେ, ରାମଚନ୍ଦ୍ର ଭଗବାନ କହିଲେ ପରଶୁରାମକୁ, ଆରେ ପରଶୁରାମ, ତୁଇ ସ୍ୱର୍ଗକେ ଆର୍ ଯାଇ ନାଇଁ ପାରୁ ନା, ଇ ଗୁଣ ଛାଡ଼ି ଦଉଛେଁ। ତୁଇ ଯେନ୍ ପଥରେ ସ୍ୱର୍ଗକେ ଯିବାର କଥା, ସେ ପଥରେ ତୋତେ ବାଡ଼ା ଦେଇକି ରଖିଦେବା, ବାଡ଼ ଦେଇକି ରଖିଦେବା। ବାବରେ, ଶରରେ ଶରରେ ବାଡ଼ ଦେଇଦେବା, ଯେନ୍ଟା କି ତୁଇ ଆର୍ ସ୍ୱର୍ଗକେ ଯାଇ ନାଇଁ ପାରୁ, କେବଳ ହିଁ ମର୍ତ୍ତ୍ୟମଣ୍ଡଳରେ ତୁଇ ଅମର ହେଇକରି ରହିଯିବୁ। ମର୍ତ୍ତ୍ୟମଣ୍ଡଳରେ ତୁଇ ଅମର ହେଇକରି ରହିଯିବୁ, କିନ୍ତୁ ଆର୍ ସ୍ୱର୍ଗ ତୁଇ ଦେଖି ନାଇଁ ପାରୁ। ଯା ବଏଲେ, ଆର୍ ଭଗବାନ ରାମଚନ୍ଦ୍ର କହିଲେ, ସେ ଶରକେ ଯୋଖିଦେଲେ, ବାବରେ, ଅଧା ସ୍ୱର୍ଗକେ ଛାଡ଼ିଦେଲେ, ସ୍ୱର୍ଗ ମଣ୍ଡଳକେ ଛାଡ଼ିଦେଲେ, ଆର୍ ସେନେ ଯାଇକରି ବାଡ଼ା ରୂପରେ ପରଶୁରାମ ଯିବା ବାଟରେ ବାଡ଼ା ରୂପରେ ଯେତେବେଳେ ରହିଗଲେ, ବାବରେ, ପରଶୁରାମ ଆର୍ ଯିବାର ଲାଗି ବାଟ ନାଇଁ ପାଇଲେ ସ୍ୱର୍ଗକେ। ଏଣୁ କରି ଇ ମର୍ତ୍ତ୍ୟମଣ୍ଡଳର ଚିରଞ୍ଜୀବୀ ହେଇ ରହିଗଲେ କିଏ? ବାବରେ, ପରଶୁରାମ। ପରଶୁରାମ। ବାବରେ, ବଳି, ବ୍ୟାସ, ହନୁମାନ, ବିଭୀଷଣ, ବାବରେ, ବାବୁ, ଏନ୍ତା ସାତ ଜଣ ଅଛନ୍ ବାବୁ। ବେଶ, ବେଶ। ବାବୁ, ସାତ ଜଣ ଅମର ହେଇ ରହି ଯାଇଛନ୍ ମୋର ଧନ। ହଁ, ହଁ। ବାବୁ ବୁଝୁଛ? ତ ତେଣୁକରି ବାବୁରେ, ବଳି, ବ୍ୟାସ, ହନୁମାନ, ହଁ, ବିଭୀଷଣ, କୃପ, ପରଶୁରାମଶ୍ଚ ସପ୍ତୈତେ ଚିରଜୀବିନଃ। ହଁ, ସେ କୃପାଚାର୍ଯ୍ୟ ବାବୁ, ସେ ବି ତାର ମାନେ ଚିରଜୀବୀ ହେଇ ରହିଯାଇଛନ୍ତି। ବାସ୍, ବାସ୍। ବୁଝିପାରୁଛ? ଏନ୍ତା କରି ତେଣୁକରି ପରଶୁରାମ ଚିରଜୀବୀ ହେଇକରି ମର୍ତ୍ତ୍ୟମଣ୍ଡଳରେ ରହିଗଲେ ମୋର ଧନ। ବାବୁରେ, ଆଜ୍ଞା ଦାଣ୍ଡି ରାମାୟଣର କଥା, ଇଟା ଦାଣ୍ଡି ରାମାୟଣର କଥା, ଆର୍ ଦେଖିବ ସୁଜନ। ଆଜ୍ଞା ଅଧମ ବିପିନ ତୁମର ପାଦରେ ଶରଣ। ଆହା! ବାବୁରେ ଅଧମ ବିପିନ ତୁମର ପାଦରେ ଶରଣ। ବାବୁରେ, ତ ତେଣୁକରି ପରଶୁରାମ ମାନେ ଅମର ହେଇ ମର୍ତ୍ତ୍ୟମଣ୍ଡଳରେ ରହିଗଲେ, ହେଲା? ହଁ, ହେଲା। ଆଜ୍ଞା, ଗୋଟେ କଥାଟେ କହିଥିଲେ, ସେ ଆଜ୍ଞା ପଲେଇଗଲେ। ଆଇଲେ ଗାଇଦେମା, ହେଲା? ହଁ। ଜ୍ୟୋତି ଗୋ, ତମେ ଜଲଦି। ଠିକ ଅଛି, ଚଲ। ହଁ। ମୁଇଁ ଏଇ ଗଲି ଆଇଲି, ହେଲା? ଏଇ ଗଲ, ଆର୍ ଏଇ ଆଇଲ। ଏ ବି ଗଲା, ଏ ବି ଆଇଲା। ଆଗ ତହୁଁ ଦୂତିକା ସତ୍ୟରେ ଚାଲିଲେ, ଚନ୍ଦନସେନାପୁରେ ପ୍ରବେଶ ହେଲେ।